ମିଠା କଥା ବଲି କଥା। ହେଲେ କାଁ ବୋଲୁଛେଁ ତିନଥର ବାଗ। ହେ ମତେ ମାର ବଲି ମାର, ଆର ଲାତ ବଲି ଲାତ, ହେ ଦେଲେ କାଁ ବୋଲୁଛେଁ ତିନଥର ବାଗ। ତତେ ମାର ବଲି ମାର, ଆର ମତେ ଲାତ ବଲି ଲାତ, ଆର ମତେ ଭାତ ବଲି ଭାତ ଦେଲେ କାଁ ବୋଲୁଛେଁ ଆମର ତିନ୍ ଥର ମାରେ। ତତେ କାଁ ଭାତ ଦେଲେ? ଯେନ୍ ପ୍ରକାରିଆ ଭାତ ଦେଲେ କଣ ଖାଇବୁ ରେ? କେନ୍ତା? ପେଚ୍ କରୁଥା। ମୁଇଁ କହିନି, ହେଟା ଫୋନ କରିଥିଲେ ଆମର ରିଙ୍କୁ ଦଦା ମାନେ। କେନ୍ତାଟା ଚଲବ ରେ ବଏଲେ ଯେ ଆମେ ସବ୍ ସୁଖାଟା ଖାଏମୁ, ଦାଲ ଟିକେ ଦେବ ଆର୍ ତରକାରୀ ଟିକେ ଦେବ, ପୁଟଲ ଭଜା ବଏନୁ। ଆର୍ ଆମର ଢୁଲିଆ ତ ପେଟ ଗରମ ହେଇଛେ, ବାସିଟା ଦେବ ବଏନୁ ଯେ କେନ୍ ହୋଟେଲରୁ ପରେ 3 ଦିନର ବାସିଟା ହେଟା ତୋର ଲାଗି ଆନି ଦେଇଥିଲେ। ହୋଟେଲରେ? ହୋଟେଲ। ଆର୍ ଘର ମାନକୁ ବାସି କାହିଁ ପାଲବୁ, ହୋଟେଲରେ କାନ ବାସି। 3 ଦିନଟା ହୋଟେଲରେ ବି ରଖଲେ ନ। ହେଟା ଦେଖ ତ, ଥିରଥୁରାନୁ ଗୁଲିକିରି ପିଇ ଦେଲୁ ଯେ ମୁଇଁ ତତେ ଧନ୍ୟବାଦ ଦଉଛେ ଗୋ ବୁଆ, ବାସି ଖାଉ। ଯେ କୃଷ୍ଣଚନ୍ଦ୍ର ଭଗବାନ କାଁ ବଏଲା, ମୋର ମାଇନେ କଥାବାର୍ତ୍ତା ହେଇଛେ, ମୋର୍ ନା ଧଇଲେ ଆଇବେ ବଏଲା। ହେଲେ ତାର୍ ନା ଧରିକା ଟର୍ କଲା, ଟିପିଲେ ଯେ ଠିଆ ହେଲା କି ନି? ହେଲେ ଅପମାନ କିଏ ଦେଲା ଇଟା? ଯା ରେ ଜୀବନ, ଯା ରେ ଜୀବନ, ଯା। ଏନ୍ତା ଅପମାନ ମୋର୍ ଜୀବନରେ ସହି ନାଇଁ ପାରେ ତୋର ମିତାନ, ଜାନଛୁ? ତୁଇ କେତେ ଅପମାନ ସହିଛୁ କହ ତ? ମତେ ଦେଲା ଅପମାନ। ଯା ରେ ଜୀବନ, ଯା। ହେଲେ ଲାଇନ ମାଇନ ପଡ଼ିଆରେ ମଲେ ବରବା। କେନ ଲାଇନ ମାରେ? ଏ ସେ ତ କୃଷ୍ଣଚନ୍ଦ୍ର ଭଗବାନ, ଅଟେ ଗୋ ତାଙ୍କର ନାମ। ଆଗ ମାଷ୍ଟର ଯାଉ ଜୀବନ ତୋର ଲାଗି। ଏ ମହାକୁର ଲାଗି ଯାଉ। ମହାକୁର ଲାଗି। ମୁଇଁ ଜାଣିଲି ନା। ହେଲେ ଯେ ମୋର ଆଟା ମରତି ବଲ ତ। ହେଲେ ମୋର ଛୁଆ ଜୁଡ଼କୁ ଲୁଭ ଲାଗୁଛେ ଗୋ। ତୋର ଛୁଆ ଜୁଡ଼କୁ ମତେ ଛାଡ଼ି ଦେଇକି ଯିବୁ। ତୁଇ? ମା ଗୋ, କାଁ କରବୁ ତୁଇ ରଖଲେ? କାଁ କରବୁ ବୋଲଛୁ? ହଁ। ବିକି ଦେମି। ଏ ବୁଆ ଗୋ। ଏ ଏଲପି ରେ ବିକି ଦେମି। କାଲ ମୁଆଁ ଥ ତ। ଏ ସେ ତ କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ଏ ସତ କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ମତେ ଦେଲା ଅପମାନ। ହେଥି ଲାଗି କଥାରେ କହେସନ୍, ନାଇଁ ମଲେ ସ୍ୱର୍ଗ ନାଇଁ ଦେଖୁ ବଲସନ୍। ହଁ, ଦେଖ ତ, ମରମି ଯେ କାଁ କରବୁ, ମରଣଟା ଆଉଛେ, ହେଲେ ତିନ୍ ଥର ପିଟି ହେଲିନ, ମରମି କାଁ ବଲି କରି। ତୁଇ ମନ୍ ନିକେ ନାଇଁ ଯା ତୁ। ଯେ ଶୁନ୍ ତ, ମୋର୍ କଥାଟେ ବୁଝବୁ କାଁ? ଯଦି ମୁଇଁ ମରି ମୁରା ଗନି, ମୋର୍ କଥାଟେ ହେତେଇଥିବୁ, ମାନିଥିବୁ। କେନ୍ଟା? ସବୁ କାମ କରବୁ ମନୁଷ ଜୀବନରେ, ହେଲେ ଗୁଟେ କାମ ନାଇଁ କରବୁ, ଇଟା ଠିକ୍ କହୁଛେଁ, ରକତ୍ ଧାର କହୁଛେଁ ଇଟା, ପାନିର୍ ଧାର। କହିଦେ ଆର୍ ମରବୁ। ଲାତ୍ ଖାଇବୁ, ହେଲେ ଲଗେଇ ନାଇଁ ହେବୁ, ଆର୍ କାର୍ ମଝି ନାଇଁ ପଡବୁ, ଇଟା ଠିକ୍ ଜାନିଥ ଗାଁ ମାଁ ଲୁକେ। ମୁଇଁ ଜାନିଛେଁ, ଏନ୍ତା କରବି, କାର୍ ମଝିରେ ନୁହେଁ ପଡ଼େ ତାର୍। ଆର୍ ତୋର୍ ଦୁତି ଶସ୍ତା ଯେ ମଝିକେ ଝପେଇ ଦେଇଛୁ, ଦୁତିର୍ ପଇସା ଖାଇ ଜାନିଛୁ, ମୁଡ଼ା ମୁଡ଼ା। ଯେତେବେଲେ ଦେଖିଲେ ମଝିକେ ଯିମି ବୋଲଛୁ। ଆଗ ଅମିନ ଜମିନ ମଧ୍ୟତି। ଆର୍ ମନା କରିଛନ ଗତି ଗୋ, ସତେ ମନା କରିଛନ ଗତି। ଏ ଅମିନ ଜମିନ ମଧ୍ୟତି। ଆର୍ ମନା କରିଛନ ଗତି ଗୋ, ସତେ ମନା କରିଛନ ଗତି। ଆର୍ ମଦସିରେ ଆସିଥିଲି ବୃଥା ହେଲା ପରିଶ୍ରମ। ଯା ରେ ଜୀବନ, ଯା ରେ। ହେନ୍ତା ହେବୁ ବୋଲେ ମୁଇଁ କେନେ ମରମି? ଆର୍ ସତେ ମରି ମୁରା ଗଲେ କେନ୍ତା କରବୁ? ମରି ମୁରା ଗଲେ କେତେ ଦୂର ଯିବୁ? ଉପରକେ ଯିମି, ଆର୍ କେନକେ ଯିମି? ଉପରକେ ଯିବୁ ତ? ହଁ। ମୁଇଁ ଡେଗିକରି ତୋର ଗୁଡ଼କେ ଘିଚି ଆନମି। ଆର୍ ତୁଇ ତ ମୋର୍ ଛୁଆ ପିଲା ଇଆଡ଼େ ସିଆଡ଼େ ବିକମି ବଲଛୁ, ଇ ଗାଁରେ ତ ଏସଏଚଜି ଗ୍ରୁପ ପାର୍ଟି ଅଛନ୍, ଦେଇଦେବି। ଏସଏଚଜି ଗ୍ରୁପ ପାର୍ଟି? ଆର୍ ମଧୁସିରେ ଆସିଥିଲି, ବୃଥା ହେଲା ପରିଶ୍ରମ। ଏ ମୁଇଁ ତ ମଧୁସିରେ ଆସିଥିଲି, ବୃଥା ହେଲା ପରିଶ୍ରମ, ମତେ ଦେଲା ଅପମାନ। ବଲ ତ ମୁନୁ ଜୀବନରେ? ଏ କାମ କରୁଛୁ ବୋଲେ ପଇସା ମୁଡ଼ା ମୁଡ଼ା କମାବୁ, ଧରା ପଡଲେ ମା ଗୋ, ମୋର ମିତାନ ଅବସ୍ଥା। ଆଗ ଇତାର କଥା ସେ ତାର କଥା। କହିବୁ ହେନି ନିଶା ଗୋ, ଆଜି କହିବୁ ହେନି ନିଶା। କାହ୍ନୁର କଥା ରାଧାର କଥା ମା, ଆର୍ କହିବୁ ହେନି ନିଶା। ଆମେ କରିବା ଏନ୍ତା କାମ ମନା କଲେ ଉଗ୍ରସେନ। କେହି ନାଇଁ କରିବେ ଏନ୍ତା କାମ ମନା କଲେ ଉଗ୍ରସେନ। ମତେ ଦେଲା ଅପମାନ। ଏଲେ ବଡ ଭାଗି ରିଙ୍କୁକେ ନିନ୍ଦା ହେବା ବସି। କେନ୍ତା ଦୁତିଟେ ବୁଢା ବୁଢୀ କରି ଆନଲ ଯେ ଆମର ସାମନାରେ ମଲା ବୋଲବେ। ମାକୁରକେ ନାଲେ ରିଙ୍କୁକେ ହେବା। ଚେତ ନାଲେ କୁଷ୍ଠକେ ନିନ୍ଦା ଦେ ଦେ ମାର ପଲା ମା। ଏଗ ଦୁତି ପରବେଶ କୃଷ୍ଣ ପାଶର। ଏଗ ଦୁତି ପରବେଶ କୃଷ୍ଣ ପାଶର। ଆଇ ହେ ଦେଖିଲ ଯଶୋଦା ସୁତ, ଆଗେ ପଚେଇଲା ସଇ କି ବଇଲେ ରାଇ ଦୁତିକେ ଗୋ। ସଖୀରେ କି ଖବର ଚୁଆଣି। ହେ କି ସଜନୀ? ହଏ କି କଳାକାନୁ ବାପ ଧନ। କାଁ ବୋଇଲେ ମୋର୍ ମାଇ ଯେ ଫିରି ଆଇଲ? ତୁମର ମାଇ ନାଇଁ ବୋଇଲେ, ଆର୍ ହେ ପିଲାର କଥା କହୁଛୁ, ନାକ ତ ତେର ପତର ନଙ୍ଗଲ ହେବା ବୋଇଲେ, କେଡ଼େ ନାକ ଧରଛୁ ଦେଖୁ ବା। ତୋର ନାକ ପୁରା ତେର ପତର ନଙ୍ଗଲ ହେବା, ହେନ୍ତା ବାଉଣ୍ଡିଲା। ତମକୁ ଲାଜ ସରମ ନି ଲାଗେ? ମତେ ମୋର୍ ନାକ କେ ତେର ପତର ବୋଇଲେ କି ତମକୁ କହିଲେ? ତୁମର ନାକ ତେର ପତର ହେ ପିଲାଟା ବୋଇଲେ। ମୁଇଁ ତେର ପତର ନଙ୍ଗଲ ତ ଡୁଲିରେ ଫାନ୍ଦ ହେଲା। ହାତୀ ଛୁରପା କିନି ମୋଟା। ହେଇ ତେର ପତର ହେବା। ଓଏ, ହାତୀ ଏନେଟା ଧରିଛେ ରେ ମା। ମୁଇଁ ବଇନ। ଇନୁ ହେଲା ଜାଣି ପାରୁଛୁ? ଓଏ, ହାତୀ ଏଡ଼କିଟା ଧରିଛେ। ଯେ ତେର ପତର ନଙ୍ଗଲ ତ ଡୁଲିରେ ଫାନ୍ଦ ହେଲେ ଚାଲ ବଇନି ଯେ କାଁ ବଏଲା ବା ଜାନିଛ? କାଁ ବଏଲା? ଆଗ କପେ ସେ ବଇଲା ବାଲୁ ତ ଶିଶ, ଆର୍ କାଉଁ ସେ ଜାଣିବା ଶୃଙ୍ଗାର ରସ। ଆଗ ସେ ବଏଲା କୃଷ୍ଣ ମୋର ଭଣଜା। ଆଗ ସେ ବଏଲା କୃଷ୍ଣ ମୋର ଭଣଜା। ଆର୍ ମୁଁ ବଇଲି ବସୁଦେବ ତନଯା ଶୁଣି ହଇଲା ମନ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ଆଇଁ, ଆଇଁ, ଆଇଁ। क्या है, क्या है? ଚାଟ। ଚାଟ ନେ ସୁତ ବଲ। ଓ, ସୁ, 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 ସୁ। ଆଇଁ, ଆଇଁ। ସୁସୁ ବୋଲୁଛେ। କାସେ ବୋଲମି? ସୁତ ବଲ। ଓ, ସୁତ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ହେ ସୁନା ପିଲା। ଗୋ। କେଠାରେ ଯାଉଛି ମୋର ବାସ। ହଏ ଗୋ ନାଗ ବାବୁ। ବାବୁ। ହେନ୍ତା ବଏଲା ବା। ଆର୍ କାଣା ଗୁଟେ ବିଚାର କଲା କାଁ ସେ ଯେ। ଏ ମକ୍ର, ଯଦି ପିଲା କହି ପଠେଇଛନ୍, ହେ ପିଲାକେ କହିଦେବ ତ, ଆଇବେ ବଇଲେ। ମତେ? ହଁ ଗୋ ବା। କହିଛନ୍ ଆଇବେ ବୋଲିକେ? ଆଇବେ ବୋଲି କହିଛନ୍। କି ଠକୁଛନ୍ କି ସତ୍ କହୁଛନ୍, ମୁଇଁ କେନ୍ତା ଜାନମି? ଗୁଟେ କାମ କର, ଚାଲ ମୋର୍ ସାଙ୍ଗେ ଯେ ଫେନ୍ ଭେଟେଇ ଦେବାର ତୁମେ। ଏ ମା, ଛି, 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 ମତେ ଫେର୍ ନେବୁ? ହଁ। ମୋର୍ ଛୁଆ ପିଲାର ଘର ଦେଖୁଛୁ, ହେନ୍ତି ଡବଲ ଖଟି ପାରମି? ନାଇଁ, ନାଇଁ, ନାଇଁ ରେ ମା, ନାଇଁ, ନାଇଁ, ନାଇଁ ରେ ମା, ନାଇଁ ଯାଅ ମୁଇଁ ରାଧାର ମନ୍ଦିର, ନାଇଁ ରେ ମା। ଯାର କଥା। ହଁ। ମୁଇଁ ମୁଡ଼ିଆ ମୁଡ଼ି ମାରୁଛେ ବା, ତୋର ସୁଗା ତୁଇ ଯା। ହେନ୍ତା କରି ମୁଡ଼ିଆ ମାରସେ ନା, ଘଙ୍ଗୋ। ଟିକେ ଏନ୍ତା କରିଦେବୁ, ଘଙ୍ଗୋ ହେଇଯିବ। ଲାଙ୍ଗ ହେ ପଡ଼ିକରି କହେଲେ ମୁଇଁ ସତ୍ କଥା ଇଟା ବଲମି। ତୋର ମୁଡ ଖା। ମୋର୍ ମୁଡ ନି ଖା। ସିଧା ଲାଙ୍ଗ ହେ ପଡ଼ ଯେ ଦୂତୀ ଇଟା ପ୍ରକୃତ ମତେ ସତ୍ କଥା କହେଲେ ବଲମି। ବୁଆ ଗୋ, ଏନ୍ତି ହେଲା ଦୂତୀଟା ଶୁଇଆସି ବୋଲଛୁ ନି ତୁଇ? ଆଦେ, ଗୁଡ଼ ହାତ ଧରିକିରି ମାରୁଛେ। ହେନ୍ତା କରି ଏଟା ଘଙ୍ଗୋ ଜୁହାର। ବୁଆ ଗୋ। ତୁ ମରେ ବୁଆ। ଯେ ସଜନୀ, ପ୍ରକୃତ କହିଛନ୍? କହିଛନ୍ ଗୋ ବା। ବିଶ୍ୱାସ କର କହିଛନ୍। କେତେ ଲଗେ ଆଇବେ ବୋଇଲେ? ହେ, ପହ ପହନି କେ ଆଇଥିବେ ନ, ନାହେଲେ ଲାଲି ଚାହା ପିଇବେ ଉଠନା ଗୋ କକା। ଆଦେ ପଚର। ପହ ପହନୁ ଗଲେ ଗୁରସ୍ ଚା ପାଏମୁ। ହଁ, ପହ ପହନ ଆଗରୁ ଗଲେ ଗୁରସ୍ ଚା। ଓହୋ, ବୋଇଲେ ପହ ପହନୁ ତାର ମାନେ ମୋର୍ ମାମୁ ଧରିକିରି ଗୁରସ୍ ପଲେଇ ଯାଇଥିସି ନ କିନି। ତାକର୍ ଘରେ ଯେ ସଜନୀ, ତାହେଲେ କହିଛନ୍। ହଁ। ତାହେଲେ ତୁମେ ଯାଅ। ଦେଖି ଚାହିଁକିରି ଯିବୁ। ହଁ। ମୁଇଁ ଯାଉଛେ ହେଲା। ହଁ। ଆଗୋ ଦୂତୀ ଚଲିଲାନି ଯଶୋଦା। ରାଧାପୁର ନିଜେ ଭଗବାନ ହେ ଭଜି ନାରାୟଣ। ଏ ମା ଗୋ। କାଣା କହିଲେ ଅଛି ଆମର ଗଜା ବସିଆ ବୁଢାର କଥା ଗୋ? କେନେ ତମର ବୁଢା? ଏ ତ ବଇଛେ ଦେଖୁଛୁ, ମେଛା ସୁଆଲୁଛେ। ଏତେ ଡର ରସିଆ, ଯାର ମନ କେନେ ହେଲା ଖୁସ୍ ଖୁସ୍, ଖୁସ୍ ଖୁସ୍ ହେଇକିରି ଘର ମାନକୁ ନାଇଁ ଗଲେ ନ। ଆର୍ ଯାର ମନ କେନେ ହେଲା ହାତ ଲାଂ ଲାଂ ହେନେ ପଡିଛ ନାଇଁ ଗୋ, ପଲାଲି ନ ପଡଲାଟା ବି। ତାଇ ତ ଘରର ତାଲା ଦେଇଛେ ଆର୍ ଚାବି ଧରିକିରି ଡର ଦେଖି ଆଇଛେ। ତମର ବୁଢାକେ ଚାବି ମାଗି ନେଇକିରି ବୁଢାକେ ଧରିକିରି ଯାଅ। ମା ଗୋ, ଚାବି ମାଗବୁ ପାଞ୍ଚ ଲୁକେ। ଘରକେ ଗଲେ ଛାଲ ଛଡେଇ ଦେବା, ମାଗି ଦେ ତୁଇ ଘା। ପାଞ୍ଚ ଲୁକେ ମନେ ଯେ ରେ ତୋର, ମାଗି ଦେ, ଚାବି ଟିକେ ମାଗି ଦେ। ମାଗି ଦେ। ଅଜା ବୋଲବୁ, ଭାଇ ବସ। କାଁ ବୋଲବୁ? ଘଇତା ବୋଲି, ଘଇତା। ହଏ ଗୋ, ମୋର ସୁର ହଉଥିଲା। କକା ନାଇଁ ବାରୁ। ଆଗୋ, ପୁତୁରା। ମାଗ ବଡୁ। ତାର ବୁଆ ଥୁତନା କାଁ ଦେଖୁଛୁ? ଏ ରେ କାର ବୁଆ ହେ, ଶାଗୁଆଟା। ଏ, ଶାଗୁଆଟା। ଦେ, ଚାବି କେନେ ରଖଲ? କେନେ ବଏଲା ଗା? ଖୁଲିରେ। ହଁ। କେନେ ବଏଲା? ସେ ଜୁଲକାରେ ଯେନ୍ ଫୁଲି ଅଛେ। ହଁ। ହେ ଜୁଲକା ଭିତରେ ଯେନ୍ ଫୁଲି ଅଛେ। ହେନ୍ତା ହେଲେ କହିଦେବୁ, ଜଲଦି ଟିକେ ଆବା, ହଲ୍ ଢିଲବା। ହଲ୍ ଢିଲୁଛେ? ଭାଇ, ବୁଢା ହେଲାନୁ, ହଲ୍ ଢିଲଲାନୁ। କାର ମୁହାଁ ଅଛ ତ, ମୋର ଘଇତା କେ ତୁଇ ବୁଢା ବୋଲୁଛୁ? ପଚରେ ଦେଖ, ମୋର ଗାଁ ମା ଜାନିଛନ୍। ମୋର ଘଇତା ବୁଢା ହେଲେ ବି ନା ଗୋ, ମୋର ଘଇତାର ଗୁଣ ଅଛେ। କାଁ ଗୁଣ? ହେ ନୁନ ନାଇଁ ଲଗାଲେ ବି ଖାଇସି ତୁନ। ହେଟା ହେନ୍ତା ହେଲେ ବେମାର ହେଇଥିବା। ହଏ, ବେମାର ହଉଛେ। ଆଗ ଧନ କରବାର ଲାଗି। ଧନ? ହଏ। ଇ ନୁନ ଟିକେ ଲାଗି ଧନ କରୁଛୁ? ଲଙ୍କା ଗୁଟେରେ ବି ଧନ କରବୁ, ନୁନ ଟିକେ କାଁ ବୋଲୁଛୁ, କାର ମୁହାଁ ଅଛ ତ? 5 ଟଙ୍କା ଜିନିଷ। ଆର୍ 1.5 ଟଙ୍କା, 3000 କମୁଥିଲେ, ଯେତେ ହେଲେ ବି ନି ହେଲା, ନି ହେଲା, କାର ମୁହାଁ କେତେ ହେଲା ବା, ମତେ ନୁନ ଗୁଡ଼େ ଅଁଟସି। ହଁ, ହଁ, ଅଟୁଥିବା, ଜନା ପଡୁଛେ। ଜନା ପଡୁଛେ ଗୋ, ଯାହା ପାସ ଧରିକି ଯାସ ଆମେ ଜାଣିଛୁ। ଜାଣିଛୁ? ହଁ। ମୋର ଘଇତା ଆର୍ କାଁ ଗୁଣ ଅଛି ଜାଣିଛୁ? 10 ବଜେକେ 9 ଏକର ଜମି ଥୁଇ ଦେସି। କେନେ ଥୁଇ ଦେସି? ତୋର ବୁଆର ଥୁତନା ନେ ଥୁଇସି। କେନା ବସି, ଜୁତି ଦେସି। କେତେରୁ? 9ରୁ 10। 9ରୁ 10 ବଜେକେ 10 ଏକର। 10 ଏକର। ଆଗ ହେନ୍ତା। ଦାଦା ଜୁହାର। ଭଲ ଥା ବାବ। ନଙ୍ଗଲ ଟିକେ ନି ଖପୁଥିବା। ହଏ, ହଏ। ମା ଆଗୋ। ଦାଦା। ଇ ଗୁଟେ ଘଣ୍ଟାରେ 10 ଏକର ଜମିନ କିଏ ଜୁତସିବ? କିଏ ଜୁତସି? ମୋର ବୁଢା ଜୁତୁଛେ। ମୋର ବୁଢା ଜୁତୁଛେ। ହେଟା ତ ନଙ୍ଗଲ ନି ଖପୁଥିବା, ଉପରେ ଉପରେ ପହଁରେଇ ନେଇ ଯାଉଥିବା। ମୋର ଘେବାର କୁ ଆଜିକାଲି କିଏ କୋଠି ଧଇଲା ନ? ହେଟା ତ ପାୱାର ଟେଲର ରେ। ଓ। ଯେ ବାବୁରେ, ତ ସଖା, ପରର ବୁଦ୍ଧି ହଉଛେ କୁକୁର। ନିଜର ବୁଦ୍ଧି ଠାକୁର। ଆମେ ନିଜର ବୁଦ୍ଧି ବୋଲେ ଆମେ ନିଜେ ମାନିକିରି, ନିଜେ ଆମର ମନେ ଭାବିକିରି ଧାରପୁରକେ ଯାଇଥିଲେ ଯାଇ ସାରତାନ। ଦୂତୀର କଥା ମାନା ନା ବୋଲିକିରି ଅସୁବିଧାରେ ପଡନା। ଭୁକେ ମଲା। ନାଇଁ କି ନି? ହଁ। ହରି ହେ ଦୂତିକା ମୁଖର ଶୁଣିଆ ଅଚ୍ୟୁତ, ଆରେ ମୋ ଜନ ଜାନେ ତନୁଆର ତ।